ସମକୁ ଜୁହାର। ମୋର୍ କବିତାର ଶୀର୍ଷକ ହେଲା ମୁଇଁ ଜିଦ୍। ମତେ ଚୁର୍ ଚୁର୍ କରି ଭାଙ୍ଗିଦେଲ, ଫେର୍ କାଏଁ ମୁଇଁ ନାଇଁ ଉଠଲି? ମତେ ଚୁର୍ ଚୁର୍ କରି ଭାଙ୍ଗିଦେଲ, ଫେର୍ କାଏଁ ମୁଇଁ ନାଇଁ ଉଠଲି? ମତେ ଥର୍ ଥର୍ କରି ହରେଇଦେଲ, ଦେଖ, ମୁଇଁ ଫେର୍ ଖେଲୁଛେଁ, ଚାଲୁଛେଁ, ବୁଲୁଛେଁ, ଜିଉଁଛେଁ ତ। ମତେ ଯେତେ ଚୋଟ୍ ମାରିଛ, ମୁଇଁ ହେତ୍କି ରୋଟ୍ ହେଇଛେଁ, ଯେତ୍କି ଖୋଟ୍ ବହରେଇଛ, ହେତ୍କି ଭଲ୍ ହେଇଛେ ମୋର୍। ଯେତ୍କି ଅବହେଲା କରିଛ, ମୁଇଁ ସେତ୍କି ନିଜର୍ ଗୁଡ଼େ ନିଜକେ ଠିଆ ହେଇଛେଁ। ମୁଇଁ ଅଭିମନ୍ୟୁ ନୁହେଁ, ଯାହାକେ ଫିରବାର୍ ବାଟ୍ ଜନା ନାଇଁ ଥିବା। ଏବେ ମୋର୍ ଆଘେ କେତନି ବାଟ୍ ଖାଲି ଚାଲବାର୍ ବାକି ଅଛେ। ମୁଇଁ ମନୁଷ୍ ଭିତରେ ସପନ ଆଏ, ମୁଇଁ ମନୁଷ୍ ଭିତରେ ସପନ ଆଏ, ସମାଜ ଥିବାର୍ ତକ୍ ଅମର ଆଏ, ସମାଜ ଥିବାର୍ ତକ୍ ଅମର ଆଏ। ଜିତ୍ ମୋର୍ ଏକା ହେବା, ଜିତ୍ ମୋର୍ ଏକା ହେବା। ତମେ ଯେତେ ଚେଷ୍ଟା କଲେ ବି ମତେ ହରେଇ ନାଇଁ ପାର। ମୁଇଁ ଚାଲୁଛେଁ, ଚାଲୁଥିମି, ତୁମେ ଆସ ମୋର୍ ପଛେ, କେଭେ ନା କେଭେ ଭେଟ୍ ପଡ଼ମା ଗୁଟେ ଠାନେ, ଯେନେ ତୁମେ ଆଉ ମୁଇଁ ଭିତରେ ଫରକ୍ ନାଇଁ ଥିବା, ଯେନେ ତୁମେ ଆଉ ମୁଇଁ ଭିତରେ ଫରକ୍ ନାଇଁ ଥିବା। ଜୁହାର, ଜୟ ସମ୍ବଲପୁରୀ, ଜୟ ଅହମିଆ। ଧନ୍ୟବାଦ।